ମାମୁ ଗୋ। ଆରେ ମୋର୍ ନାଁ କହିଦେଲି, ହେ କି ନାଇଁ ବୋଲୁଛେ। ତୁମର ନା? ଓଏ। ଏ ମା, ଗୁଟେ ସିନେ ହେଲା। ଏ? ଆର୍ ଗୁଟେ। ଆର୍ ଗୁଟେ ଫେନ୍ ଅଛେ? ହଁ। ଦେଖୁଛ କାଁ ଲୋ ନନୀ? ଆହୁରି ରଖିଛନ୍ କାଁ ବୋଲୁଛି। ଜେନା ଗୋ ମାମୁ, ହେଲେ ରାଧା ବୋଲି ତ କହିଦେନି। ହେଲେ ରାଧିକା ବୋଲି ତିନିଟା, ହେନ୍ତା କହୁଛ କାଁ ବୋଲୁଛି। ତିନିଟା କଥା କହିଦିଅ। ହେନ୍ତା କାଁ? ତାହେଲେ କହିଦେମି ଗୋ ମାମୁ। ନନୀ ଲୋ, ହେଲେ ଆମର୍ ନାଁ କାଁ ତ କହିଦେମା। ହେଲେ ନାଇଁ ଛାଡ଼ବେ କି ନାଇଁ ପୁଛ। ଓ! ଏ ମା, ଆଘ କହି ଦେଖ ତ। ଯେ ନନୀ ଲୋ, ଏ ତୁମର୍ ନାଁ କାଁ କହିଦିଅ, ନାଇଁ ଛାଡ଼ମି ବୋଲସ। ଆର୍ ନାଇଁ, ନାଇଁ ଛାଡ଼ ଲୋ ନନୀ। ଆଜି ସିଓର ଯିବ। ହେନ୍ତା କାଁ? ତାହେଲେ କହିଦେମି ଗୋ ମାମୁ। ଏ ମା, ରାକ୍ଷର ଅହଙ୍କାରରୁ ସମ୍ଭୂତ ଏ ଧରା। ରାକ୍ଷର ଅହଙ୍କାରରୁ ସମ୍ଭୂତ ଏ ଧରା। ରାକ୍ଷର କଳି ଯୁଗ ଭୂଷଣ୍ଡ ମରା ଲୋ। ରାସେଶ୍ୱରା ଲୋ ନନୀ, ରାଖେଶ୍ୱରା। ରାସ କରୁଛନ୍ତି ମହାନିତ୍ୟ ବେଣୁଧରା ଯେ। ରାସ କରୁଛନ୍ତି ମହାନିତ୍ୟ ବେଣୁଧରା ଯେ। ରାସେଶ୍ୱରା ଲୋ ନନୀ, ରାସେଶ୍ୱରା। ବନି ଲୋ, ଏ ରା ଗଲା, ତାପରେ କାଣା ଆସବା ଲୋ ବନି? ଧି ଆସବା। ଆଗୋ ଧି ଅକ୍ଷରେ ଧ୍ୟାଉଥିବା କଳ୍ପେ ସହିତ ବୁଦ୍ଧି। ଧି ଅକ୍ଷରେ ଧ୍ୟାଉଥିବା କଳ୍ପେ ସହିତ ବୁଦ୍ଧି। ଧୀରେ ଡାକ ପାରି କର କରୁଣା ବାରିଧି ଲୋ। ଶିରେ ସିଦ୍ଧି ଲୋ ନନୀ, ଶିରେ ସିଦ୍ଧି। ହୃଦର ଚନ୍ଦନ ଦୟା ନିଧି ମା, ହୃଦର ଚନ୍ଦନ ଦୟା ନିଧି ରେ। ଶିରେ ସିଦ୍ଧି ଗୋ ମାମୁ, ଶିରେ ସିଦ୍ଧି। ରା ଗଲା, ଧି ଗଲା, ତାପରେ କାଣା ଆସବା? କାଣା ଆସବା? ଆଗୋ କା ଅକ୍ଷରେ କାୟା ଧରି ଜନ୍ମି ମହି ଏକା। କା ଅକ୍ଷରେ କାୟା ଧରି ଜନ୍ମି ମହି ଏକା। କାଳିଆ ବେଣୁ ନାଗର ପଡ଼ିଲେ ରାଧିକାର। କାମେ ରଙ୍କା ଲୋ ନନୀ, କାମେ ରଙ୍କା। କାମେ ରଙ୍କା ଲୋ ନନୀ, କାମେ ରଙ୍କା। କାହ୍ନୁ ନାମ ପାସରିଣ ମାୟା ମୋହେ ରଙ୍କା। କାହ୍ନୁ ନାମ ପାସରିଣ ମାୟା ମୋହେ ରଙ୍କା ଯେ। କାମେ ରଙ୍କା ଲୋ ନନୀ, କାମେ ରଙ୍କା। ବନି ନା। ଆମର୍ ନାଁ ଗାଁ ତ କହିଦେ ନା। ଆରେ, ମାମୁଁ ଘରକୁ କହିଦେ, ଘାଇ ନାଇଁ ଛାଡ଼ବେ। ଓ! ଏ ମା, ନାଇଁ ଛାଡ଼ବାଟା ଛାଡ଼ତି। ଗାଡ଼ି ମୋର୍ ଖରାପ ଅଛେ। ଓଏ! ସତେ କ୍ୟାଁ? ନା ଲୋ ବହୁ। ବଉଆ। କାହିଁ ଯିମା ବୋଲୁଛେଁ ଲୋ? ହଁ, ଘରକେ ନାଇଁ ଯିବ କାଁ ବୋଲୁଛେଁ? ମା ଘରକେ? ଏ, କେତେ କାମ କରବାର ପଡ଼ିଛେ, ଘରକେ ନାଇଁ ଯିବ? ଘରକେ ଯିବାର ନା ମାନେ ମୁଇଁ କଥାରେ କହିଛେ, ମନେ ଅଛି କାଁ ଲୋ ତୁମର? କାଇଁ କଥା କହୁଛ ବୋଲୁଛେ? କାଇଁ କଥା? ଏ, ଇଆଡ଼େ ଦେଖ ତ। ଏଇ ଗାଁରେ ଗୁଟେ ହେଲେ ଟୁକେଲ ଅଛନ୍ କାଁ ଲୋ? ନା ଲୋ ବହୁ। ବଉଆ। ଗାଁରେ ଗୁଟେ ହେଲେ ଟୁକେଲ ଅଛନ୍ କାଁ ଲୋ? ସବେ ବିହା ହେଇ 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 ଗଲେନ। ଇଆଡ଼େ ଦେଖ ତ। ଅଛନ୍ ଗୁଟେ ହେଲେ? ସବେ ବିହା ହେଇ ହେଇ ଗଲେନ। ହେଲେ ମୁଇଁ କେଭେ ବିହା ନାଇଁ ହେବାର ଗୋ ପିଲା। ଏ ମାତି, କେଭେ ନାଇଁ ହେବାର। ଦିନେ ବି ନାଇଁ ହେବାର। ଘଡ଼ିଏ ବି ନାଇଁ। ଆହା, ଭଲା ତୋର ଜୀବନଟା ସହି। ମାମୁଁ ଗୋ, ଯେନ୍ ଗୁଲଗୁଲା କହନା ରେ ପିଲା। ଏ ମା, କାଁ କରବୁ, ତୋର କର୍ମଟା ଫଟା। ସତେ କ୍ୟାଁ? ନା ଲୋ ବହୁ, ଆଜି ମତେ ଯେନ୍ତା ସୁନ୍ଦର ବିହାଟେ କରିଦିଅ ବୋଲିଛେ। ହେଲେ ଯେନ୍ ଜିନିଷଟେ ପାଇଛୁ କାଁ ରେ ମା, ସୁନା ପଛେ ହଲବା, ତୋରଟା ନାଇଁ ହଲେ। ସିରିୟଲ ରହି କ୍ୟାଁ? ତମର ଆଁଖିଟା ଖାଲି ହେନେ ନ ଅଛେ କାଁ ବୋଲିଛେ। କାଁ କରବୁ ରେ ମା, କପାସିରା ଠିକ୍ ସିରା ରେ, ଖଜଲ ଖାନ୍ତାର ପଇସିରା, ଯେନ୍ଟା ଦେଖଲେ ହେଟା କହେବା। ସତେ କ୍ୟାଁ? ନା ଲୋ ବହୁ, ଆର୍ ମୁଇଁ ନାଇଁ ଭେନ ଲୋ ଭାଇ, ମତେ ଯେନ୍ତା ସୁନ୍ଦର ଆଜି ବିହାଟେ କରିଦିଅ ବୋଲିଛେ। ଏ ମା, ଆଥର ଆର୍ କାଢ ଟାକି ପରଦିନ। ତମକୁ ବିହା କରିଦେମି। ହଏ ଗୋ। ହେଲା, ତମେ କାଏଁ ବୟସଟେ ହେଇଛେ ଯେ ବିହା ହେମି ବୋଲିଛ? ଆଗୋ ମାମୁଁ। 40। 40? ହେ। ଆରେ ତୋର ବୁଢ଼ୀକେ କିଏ ସେ ନେବା ଗୋ? ସେ ରଇଖିଆ, ଯେବେ ଦେଖଲେ ଗଲା ଏନ୍ତା ଦିଶୁଥିସି ବୋଲିଛେ। ବୁଆ, ତୁଇ ତ ମୋର୍ ଆଁଖିରେ କେନ୍ତା ଯେ ଛେଲେଣି ଲେଖେ ଦିଶୁଛୁ। ନା ରେ ବହୁ ଲୋ। ଏ, ମତେ ବୟସ ହେଲାନ ଭାଇ, ମତେ ଯେନ୍ତା ସେନ୍ତା ବିହାଟେ କରିଦିଅ ବୋଲିଛେ। ତମକୁ ବିହା କରିଦେମି। ହଏ ଲୋ। ହେ, ମୋର୍ କଥାଟା ମାନବ ବୋଲେ ବିହା କରିଦେମି। ମୋ କାଁ କଥା? ମୁଇଁ ଯେନ୍ କଥା କହେମି, ମୋର୍ କଥା ବୁଝବ, ଶୁନବ ବୋଇଲେ ମୁଇଁ ବିହା କରିଦେମି, ନହେଲେ ମୁହେ ନାଇଁ କରେ। ହଁ, କୁହ ତ, ଶୁନମା ଟିକେ, ମନକେ ବୋଲେ ବିହାଟେ ହେଇଦବ। ହେ ନନି ଲୋ, ତମକୁ କାଣା ବୁଝାଇ କରି କହେମି? ଇନେ ମୋର୍ ଯେତ୍କି ମା ବହେନ ଅଛନ୍, ସମସ୍ତଙ୍କୁ ବୁଝାଇ କରି କହେମି। ହେଲେ ମା ମାନଙ୍କର ଲାଗି ଗଲା ସେ କଥା ବୁଝା ପଡବା ଲୋ ନନି। ହେନ୍ତା କାଏଁ ଲୋ? ହଁ, ହଁ। ହେ ଲୋ। ତାହେଲେ କହିଦେମା ଲୋ ନନି। ଆରେ ମା ଗୋ ମାଉସୀ, ମୋର୍ ଯେତେ ଅଛ ବସି ଗୋ ମା ମାନେ। ମନ୍ ଧ୍ୟାନ୍ ଦେଇ ଘାଏ ଶୁନ। ନାରୀ ମାନଙ୍କର ସିନ୍ଦୁର ମଖା କଥା ଗୋ ମା ମାନେ। ଏ ମୁଇଁ ବୁଝାଇ କହେମି ନ। ପୁରାଣର ଜ୍ଞାନ ବିଧିର ବିଧାନ, ପୁରାଣର ଜ୍ଞାନ ବିଧିର ବିଧାନରେ, ବିଧିର ବିଧାନ। ଏ ଯାହା ଲେଖିଅଛ ଋଷି ମୁନି ଗୋ ମା ମାନେ, ହେ ମୋର୍ କଥା ଟିକେ, ହେ ମୋର୍ କଥା ଟିକେ, ହେ ମୋର୍ କଥା ଟିକେ ଥିବ ମାନି। ଗୋ ମା ମାନେ, କଥା ଟିକେ ଥିବ ମାନି। କାଁ ହେଲୁ ତୁଇ ଫେର୍? ମା ଗୋ। କଥା ଟିକେ ମାନଲେ ଗଲା ପରେ ବିହା କରିଦେବେ ଫେର୍। ଏ ମା, କାଁ କରବୁ, ଯଦି କଥା ନାଇଁ ମାନଲୁ ବୋଲେ ଇଆଡ଼େ ସିଆଡ଼େ ହେଇଗଲେ ବେକାର। ଆଗୋ ବାବୁ, ଆମେ ନାଇଁ ହେଲେ ଗୋ ପିଲା। ଏ ଦେଖ ତ କେନ୍ତା ହଇ, ହଇ, ହଇ। ମାମୁଁ ଗୋ, ଏଇଟା ପୁରାଣ ଶାସ୍ତ୍ରର ବାଣୀ, ଏଇଟା ନାରୀ ଶିକ୍ଷାର କାହାଣୀ। ଏଇଟା ପୁରାଣ ଶାସ୍ତ୍ରର ବାଣୀ, ଏଇଟା ନାରୀ ଶିକ୍ଷାର କାହାଣୀ। ଏଇଟା ନାରୀ ଶିକ୍ଷାର କାହାଣୀ ଗୋ ମା ମାନେ, କଥା ଟିକେ, ଏ ମୋର୍ କଥା ଟିକେ, ଏ ମୋର୍ କଥା ଟିକେ ଥିବ ମାନି। ରାସ୍ତା ଦେଖୁ ଦେଖୁ ବଲବା। ଏ ନନି ଲୋ। ବକଲି ଲୋ। ଚାରି ସ୍ଥାନରେ ଯେ ସିନ୍ଦୂର ଧାରଣ, ଶାସ୍ତ୍ରୀୟ ମତେ ପ୍ରମାଣ, ଓ ମା ମାନେ, ଶାସ୍ତ୍ରୀୟ ମତେ ପ୍ରମାଣ। ଚାରି ସ୍ଥାନରେ ଯେ ସିନ୍ଦୂର ଧାରଣ, ଶାସ୍ତ୍ରୀୟ ମତେ ପ୍ରମାଣ, ଓ ମା ମାନେ, ଶାସ୍ତ୍ରୀୟ ମତେ ପ୍ରମାଣ। ହାୟ, ହାୟ। ସେଥିର କପାଳ କଣ୍ଠରେ ଶଙ୍ଖାରେ ରହିଛି ଏହା ପ୍ରମାଣ, ଓ ମା ମାନେ, ରହିଛି ଏହା ପ୍ରମାଣ। ପୁରାଣର ଜ୍ଞାନ ବିଧିର ବିଧାନ, ପୁରାଣର ଜ୍ଞାନ ବିଧିର ବିଧାନ, ବିଧିର ବିଧାନ, ମା ବିଧିର ବିଧାନ। ଏ ଯାହା ଲେଖି ଅଛ ଋଷି ମୁନି ଗୋ ମା ମାନେ, କଥା ଟିକେ, ଏ ମୋର କଥା ଟିକେ, ଏ ମୋର କଥା ଟିକେ ଥିବ ମାନି, ଗୋ ମା ମାନେ, କଥା ଟିକେ ଥିବ ମାନି। ବନି ଲୋ। ଓ କଲି ଲୋ। ଏ ନନି। ମା ମାନେ ଯେନ୍ ସିନ୍ଥିରେ ସିନ୍ଦୁର ମାଖୁଛନ୍, ହେଲେ ମା ମାନେ କେନ୍ ଦେବୀକେ ଡାକିକି ସିନ୍ଦୁର ମାଖୁଛନ୍ ଲୋ ନନି? ବନି ଲୋ। ତାହେଲେ କହିଦେମା ଲୋ ନନି। ଇ ମା ମାନେ ଯେନ୍ ସିନ୍ଦୁର ମାଖୁଛନ୍ ଲୋ ନନି, ପାଞ୍ଚ ଛଅ ଜାଗାରେ ମାଖୁଛନ୍ ନନି ଲୋ। ସେ ପାଞ୍ଚ ଛଅ ଜାଗାରେ କେନ୍ କେନ୍ ଦେବୀ ମାନଙ୍କୁ ଡାକୁଛନ୍ ଯେ ମା ମାନେ, ସେଟା କିଏ ଜାନେ ଲୋ ବନି? ନନି ଲୋ, ଯଦି ସିନ୍ଦୁର ମାଖବ, ଚାରି ସ୍ଥାନରେ ମାଖବ ଲୋ ନନି। ସତେ କିଆ? ନନି ଲୋ, କାନେ ଗରା ମାଖି ଦଉଛନ୍। ଏ ହାତରେ ତ ଦଉର କାନେ ମାଖୁଛନ୍, ନାକେ ବି ସବୁନେ ମାଖୁଛନ୍ ଲୋ ନନି। ବନି ଲୋ। ମାମୁଁ ଗୋ, ଏ ସିନ୍ଥିରେ ସିନ୍ଦୁର ଧାରଣ କରିଲେ ମହାଲକ୍ଷ୍ମୀଙ୍କୁ ଡାକିବ ମା ମାନେ, ମହାଲକ୍ଷ୍ମୀଙ୍କୁ ଡାକିବ। ଧନ ଜନକ ଲକ୍ଷ୍ମୀ ଦିଅ ବୋଲି ମନ ମଧ୍ୟରେ ଚିନ୍ତିବ ଗୋ ମା ମାନେ, ମନ ମଧ୍ୟରେ ଚିନ୍ତିବ। ନନି ଲୋ, ଏ ବନି, ଇଟା ମଗଶିର ମାସ କି ନାଇଁ, ଇଟା ଗୁରୁବାର ପଡ଼ିଛେ, ସେ ପୂଜା ବିଧି କରବେ ଗୁରୁବାର ଦିନ। ହେ ମା ଲକ୍ଷ୍ମୀ, ମତେ ଧନ ସମ୍ପତ୍ତି ଦେ ବୋଲିକିରି ସେ ମା ଲକ୍ଷ୍ମୀକେ ଡାକବେ ଲୋ ନନି। ଧନ ସମ୍ପତ୍ତି, ପୁଅ ଝିଅ, ନିଜର ସ୍ୱାମୀ, କେନ୍ତା ଭଲରେ ରଖିଛନ୍ ବୋଲିକି ଡାକବେ ଲୋ ନନି। ହେନ୍ତା କିଆ? ନନି ଲୋ, ପୁରାଣର ଜ୍ଞାନ ବିଧିର ବିଧାନ, ପୁରାଣର ଜ୍ଞାନ ବିଧିର ବିଧାନ, ବିଧିର ବିଧାନ ରେ ବିଧିର ବିଧାନ। ଯାହା ଲେଖି ଅଛ ଋଷି ମୁନି ଗୋ ମା ମାନେ, କଥା ଟିକେ, ଏ ମୋର କଥା ଟିକେ, ଏ ମୋର କଥା ଟିକେ ଥିବ ମାନି ଗୋ ମା ମାନେ, କଥା ଟିକେ ଥିବ ମାନି। ନନି ଲୋ। ସେ ସିନ୍ଥିଟା ଗଲା ଲୋ ନନି। ତାହେଲେ ଏଥର କପାଳଟା ଆସବା ଲୋ ନନି। ସତେ କେଁ? ଏ ମା ମାନେ ଦେଖିଥିବ, କେତେ ମା ମାନେ, ଯେ ନା ଗୋ ମା ମାନେ, ତମେ ସିନ୍ଥିରେ କପାଳରେ ଯେନ୍ ସିନ୍ଦୁର ମାଖବ, ହେଲେ ଟିକଲି ନାଇଁ ଲଗାବା ଗୋ ମା ମାନେ। ଟିକଲି ଯଦି ମାଖବ, ସ୍ୱାମୀଙ୍କର ଅମଙ୍ଗଳ ହେଇସି ଗୋ ମା ମାନେ। ଏ ବା, ଯେନ୍ ଡିଜାଇନ ଡିଜାଇନ ଟିକଲି ଆଉଛେ, କାଁ କରବେ? ଯେ ନା ଗୋ ମାମୁ, ହେ ଟିକଲି ମୁହେଁ ନାଇଁ ମାଖବେ। ବା, ଖଣେ ଧୁରୁ ଲାଇଟ ପଡିଲା, ଝଗମକେଇ ଯାଉଛେ ଗୋ ମା। ହେନ୍ତା କାଁ? ଯେ ନା ଗୋ ମାମୁ, ବନି ଲୋ। କପାଳ ସିନ୍ଦୁର ଧାରଣ କରିଲେ ଚଣ୍ଡୀ ମାତାକୁ ଡାକିବ ଗୋ ମା ମାନେ, ଚଣ୍ଡୀ ମାତାକୁ ସ୍ମରିବ। ଚଣ୍ଡୀ ମାତାକୁ ଡାକିବ। ସ୍ୱାମୀଙ୍କର ଦୁଃଖ ଖଡ଼ଗେ ଛେଦ ବୋଲି ମନ ମଧ୍ୟରେ ଚିନ୍ତିବ ଗୋ ମା ମାନେ, ମନ ମଧ୍ୟରେ ଚିନ୍ତିବ। ପୁରାଣର ଜ୍ଞାନ ବିଧିର ବିଧାନ, ପୁରାଣର ଜ୍ଞାନ ବିଧିର ବିଧାନ ଗୋ ବିଧିର ବିଧାନ। ଏ ଯାହା ଲେଖିଅଛ ଋଷି ମୁନି ଗୋ ମା ମାନେ, କଥା ଟିକେ, ଏ ମୋର କଥା ଟିକେ, ଏ ମୋର କଥା ଟିକେ ଥିବ ମାନି ଗୋ ମା ମାନେ, କଥା ଟିକେ ଥିବ ମାନି। ଯେ ବନି ଲୋ। ଓ କଲି ଲୋ। ସିନ୍ଥିରେ କପାଳରେ ଗଲା ଲୋ ନନି। ନନି ଲୋ, ତାପରେ ଆର୍ କେନେ ଆସବା ବୋଲୁଛେ? କଣ୍ଠ। କଣ୍ଠରେ ଆସବା। ବନି ଲୋ, ଏ କଣ୍ଠର ସିନ୍ଦୁର ଧାରଣ କରିଲେ ସରସ୍ୱତୀଙ୍କୁ ଡାକିବ ଗୋ ମା ମାନେ, ସରସ୍ୱତୀଙ୍କୁ ଡାକିବ। କଣ୍ଠର ସିନ୍ଦୁର ଧାରଣ କରିଲେ ସରସ୍ୱତୀଙ୍କୁ ଡାକିବ ଗୋ ମା ମାନେ, ସରସ୍ୱତୀଙ୍କୁ ଡାକିବ। ସ୍ୱାମୀଙ୍କର ଦୁଃଖ ଖଡ଼ଗେ ଛେଦ ବୋଲି ମନ ମଧ୍ୟରେ ଚିନ୍ତିବ ଗୋ ମା ମାନେ, ମନ ମଧ୍ୟରେ ଚିନ୍ତିବ। ପୁରାଣର ଜ୍ଞାନ ବିଧିର ବିଧାନ, ପୁରାଣର ଜ୍ଞାନ ବିଧିର ବିଧାନ ଗୋ ବିଧିର ବିଧାନ। ଏ ଯାହା ଲେଖିଅଛ ଋଷି ମୁନି ଗୋ ମା ମାନେ, କଥା ଟିକେ, ଏ ମୋର କଥା ଟିକେ, ଏ ମୋର କଥା ଟିକେ ଥିବ ମାନି ଗୋ ମା ମାନେ, କଥା ଟିକେ ଥିବ ମାନି। ବନି ଲୋ। ଓ କଲି ଲୋ। ଏ ବନି। ସିନ୍ଥିରେ କପାଳେ କଣ୍ଠରେ ଗଲା। ତାପରେ ଆର୍ କେନେ ଆସବା ଲୋ ବନି? ଶଙ୍ଖାରେ ଲୋ। ଶଙ୍ଖାରେ? ଶଙ୍ଖାରେ ସିନ୍ଦୁର ଧାରଣ କରିଲେ ସାବିତ୍ରୀଙ୍କୁ ଯେ ଡାକିବ ଗୋ ମା ମାନେ, ସାବିତ୍ରୀଙ୍କୁ ଯେ ଡାକିବ। ସ୍ୱାମୀକୁ ମୋହର ଭଲେ ରଖିଥାଅ, ମନ ମଧ୍ୟରେ ଚିନ୍ତିବ ଗୋ ମା ମାନେ, ମନ ମଧ୍ୟରେ ଚିନ୍ତିବ। କେନା ଗୋ ମାମୁ, ଯେତେବେଲେ ଯମନୁ ସାବିତ୍ରୀ ଯଦି ସତ୍ୟବାନକୁ ଫେରେଇ ଆନିଥିଲେ, ମା ମାନେ ଆମେ ହେଲେ କାଣା ଫେରେଇ ଆନି ପାରମା ଗୋ ମାମୁ? ମାମୁ ଗୋ, ଜାଣେ ଯାଇଥିଲେ ସେ ସାବିତ୍ରୀକୁ ସ୍ମରଣ କଲେ, ଏ ଭଗବାନ, ହେନ୍ତା ମୋର୍ ସ୍ୱାମୀ ଜାଣେ ଯାଇଥିଲେ, ଭଲରେ ଆନିଥାଉଁ ବୋଲିକି କହେବ ଗୋ ମାମୁ। ବା, ତୁମେ ବି ଘୁଚେଇ ଆନବ। ହଏ। ତୁମର ନିନି ଘୁଚାବା। ଆମେ ନିନି ଗଲା ହେନ୍ତା ସ୍ମରଣ କରବେ ଗୋ ମାମୁ, ଯେନ୍‌କେ ଯାଇଥିବେ। ହେ ମା ସାବିତ୍ରୀ, ମୋର୍ ସ୍ୱାମୀ ଜାଣେ ଯାଇଥିବେ, ତେଙ୍କେ କେନ୍ତିକି ଭଲରେ ଆସୁନ୍ ବୋଲିକିରି ସ୍ମରଣ କରବେ ଗୋ ମାମୁ। ହେ ମା, ତୁମର ନିନି ଏକା କହେବ ତ କାଲକେ ମତେ ଏକା ଘୁଚାବା। ତମକେ? ହେ ନାନୀ ଲୋ। ଏ ବନି, ତମେ ଶୁନୁଛ କି ନାଇଁ ବୋଲଛେଁ? ଶୁନୁଛେଁ ଲୋ ଭାଇ। ଏନ୍ତା କାଁ? ସିନ୍ଦୁର ଧାରଣ କରିଲେ ସାବିତ୍ରୀଙ୍କୁ ଯେ ଡାକିବ ଗୋ ମା ମାନେ, ସାବିତ୍ରୀଙ୍କୁ ଯେ ଡାକିବ। ସ୍ୱାମୀଙ୍କର ମତେ ଭଲେ ରଖିଥାଅ, ମନ ମଧ୍ୟରେ ଚିନ୍ତିବ ଗୋ ମା ମାନେ, ମନ ମଧ୍ୟରେ ଚିନ୍ତିବ। ପୁରାଣର ଜ୍ଞାନ ବିଧିର ବିଧାନ, ପୁରାଣର ଜ୍ଞାନ ବିଧିର ବିଧାନ ଗୋ ବିଧିର ବିଧାନ। ନନୀ ଲୋ, ରଖି ରଖି ଜାଣିଛ? ହଏ। ବିହା କର ବୋଲେ କରିଦେଲେ ବୋଲିଛେ। ଏ ମା, ତତେ କେନ୍ତା କେନ୍ତା ଶିଖଲା ଦେଖିଲୁ କି ନାଇଁ? ଶିଖଲି ହେଲା ଲୋ ଭାଇ, ମତେ ବିହା ଟିକେ କରିଦିଅ ବୋଲିଛେ। ଏ ମାମୁକେ କହ ଯେ ନାଇଁ ଛାଡ଼ବେ। ବିହାଟେ କରିଦେବ ତ? ମୋର୍ ଦାଦାକେ ଆଇଲେ କହିଦେବ, ମତେ ବିହା କରିଦେବେ ତ? ହଏ, କହିଦେମି। ଆଗୋ, ଆଗୋ। ଆମକୁ କାଏଁ ନାଇଁ ଛାଡ଼ ଗୋ ପିଲା। ଏ ମା, ନାଇଁ ଛାଡ଼ବାଟା ଛାଡ଼ମି। ଯେ କାଁ ହେଲା ବୋଲିଛେ? ହେଲେ ଗଲା ଗଲା ବେଲେ ଦେବ ବୋଇଲେ। କାଣା? ବାହାଟା ନାଇଁ ଜାନବାର୍? ବାଟ ଘାଟଟା। ଛି ଗୋ, ତମେ ବାଟେ ବାଟେ ନେସ ସେଟା ଦେଖିକିନା ଖାଲି ଅଟକାସ ଗାଡ଼ି ଆର୍ ମାଛେ ଧଉଁ ବଲସ। ଏ ମା, ହେନେ ତ ପାରେ ଧରିଦେବେ ଡୁଢା ଦେଖିଆ। ନା ଲୋ ବହୁ। ଓ। ନାଇଁ ବୋଲୁଛନ୍ ଲୋ। ନାଇଁ ବୋଲୁଛନ୍? କେନା ଗୋ ମାମୁ? ନାଇଁ ଛାଡ଼ବ କି ନାଇଁ କହ ତ? ନାଇଁ ବୋଲି ଯେ। ନନୀ ରା। କାଁ ହେଲା ଯେ ନାଇଁ ଛାଡ଼ବ ବୋଲୁ? ଏ ତୁମର ନିନି ଲାଗି। ରାମ ନିନି କାଁ କଲେ? ଏ ମା, ବେଶୀ ନାଇଁ, ଦୁଇଥର ପରେ ଗୋ ମାରି ଦେଇଥିଲା, କେସ୍ ଧରିକି ଯାଇଛି। ଏ ତୁମର ନିନି ନାଇଁ ବଏଲା। ମାସେ ଧରି ଥି ତ। ଓଏ! ମା, ନିନି କାଣା ଭାବୁଥିଲ? ଏ ମା, ମଶାରୀ ଘା ଧରି ଲାଗଲେ ବେଶୀ ନାଇଁ, ମୁଇଁ ମାରିଥିଲେ, କେସ୍ ଧରିକି ମଶା ପେଟିଆଟା ରେ ମା। ଯେ ନନୀ ରା। ଓ କଲି ଲୋ। ଇ ମାମୁ ଘରେ ଦେଖ, ମାନେ ଅଲଗା ଧନ୍ଦା କଥା କହୁନ, ଚଟେନ ଗାଇସେ ମାଗୁଛନ୍। ଟିକେ ଦେଇ ଦିଅ ତମେ। ଛି ଲୋ, ମାମୁ ଘରେ କେତେ ଖାଇବ ବୋଲିଛେ। ଖାଇ ଖାଇ ତ ବାତୁଆ ହେଇଗଲେ ନା ବୋଲିଛେ। ଏ ମା, ଯେତ୍କି ଦେଲେ ହେତ୍କି ଭଲ୍ ଲାଗ୍ସି। ତା କାଁ? ଯେନା ଗୋ ମାମୁ। ନାଇଁ ଛାଡ଼ବ ତ? ଏ ମା ଗୋ, ଦେଇ ଦେଖ। ସତେ? ସିଓର। ଆହା ମୋର୍ କଲା କହ୍ନେଇ, ଆହା ମୋର୍ ନୀଲ ମାଧଇ, ତୋର୍ ବିନେ ନାଇଁ ପାରେ ରହି। କଲା କହ୍ନେଇ ଟିକେ ଦେ ନା ଚାହିଁ ଧନ, ଦେଖମୁ ବୋଲି ଗୋ ଆଇଚୁଁ ଧାଇଁ, ଦେଖମୁ ବୋଲି ଗୋ ଆଇଚୁଁ ଧାଇଁ। ନୁନି ଲୋ। ଆହା ମୋର୍ ନୀଲ ମାଧଇ, ଆହା ମୋର୍ ନୀଲ ମାଧଇ। ଆର୍ ଗୋପପୁର ତୁଇ କାଇଁଚ ମାଲି, ଦେଖିଦେଲେ ଘାଏ ହସୁଛ ମାଲି। ଗୋପପୁର ତୁଇ କାଇଁଚ ମାଲି, ହସିଦେଲେ ଫୁଟି ଯାଉଛ ମାଲି। ଆହା ମୋର୍ କଲା କହ୍ନେଇ, ଆହା ମୋର୍ କଲା କହ୍ନେଇ, ତୋର୍ ବିନେ ନାଇଁ ପାରୁ ରହି, ନୀଲ ମାଧଇ ତୋର୍ କଲା କହ୍ନେଇ ଟିକେ ଦେ ନା ଚାହିଁ ତୋରେ, ବୋଲି ଗୋ ଆଇଛୁ ଧାଇଁ, ଦେଖମୁ ବୋଲି ଗୋ ଆଇଛୁ ଧାଇଁ। ଯେନା ଗୋ ମାମୁ, ଆମେ ଯିମୁ ନ ଗୋ ପିଲା। ନନୀ ଲୋ, ତାହେଲେ ଯିମା ନ ଲୋ ବନି। ଜାଇ ଫୁଲ ରେ, ଜାଇ ଫୁଲ, ଚୈତେ ଫୁଟିଲା ମଲି, ଚୈତେ ଫୁଟିଲା ମଲି। ଜାଇ ଫୁଲ ରେ, ଜାଇ ଫୁଲ, ଚୈତେ ଫୁଟିଲା ମଲି, ଚୈତେ ଫୁଟିଲା ମଲି। ରାଧା ବାଣୀ ଆମେ ଯାଉଛୁ ଚାଲି, ନଣନ୍ଦ ଭାଉଜ ଯାଉଛୁ ଚାଲି, ଯାଉଛୁ ଚାଲି। ସବେ ପାରତେ ବହୁଲାହୁଲି, ସବେ ପାରତେ ବହୁଲାହୁଲି ଗୋ ମା କରୁଛୁଁ ଅରି। ହଏ ଗୋ ମା କରୁଛୁଁ ଅରି। ତମକୁ ସାହା ହେବେ ବନମାଲି, ତମକୁ ସାହା ହେବେ ବନମାଲି ଗୋ ମା କରୁଛୁଁ ଅରି। ସତେ କିଆଁ? ନନୀ ଲୋ। ଆ ଯାଇ ଫୁଲରେ।